ହେଲୋ, ଜୁହାର। ଆଜିର ଏଇ ଭିଡ଼ିଓକେ ୱେଲକମ୍ କରୁଛେଁ। ଆଶା କରୁଛେଁ ସମସ୍ତେ ଭଲରେ ଥିବ ଆର୍ ମୁଇଁ ବି ଭଲରେ ଅଛେଁ। ଆଜିର ଇ ବିଷୟରେ କହେବାକେ ଯାଉଛେଁ କି ଆମେ ରାକ୍ଷୀ ପୂର୍ଣ୍ଣିମା କାଏଁ ଯେ କରସୁଁ, ରାକ୍ଷୀ ପୂର୍ଣ୍ଣିମା କରବାର୍ କଥା କି ନାଇଁ? ପ୍ରକୃତରେ ନାଇଁ କରବାର୍ କଥା। କାଏଁ ଯେ ନାଇଁ କରବାର୍ କଥା, ଚାଲ ଆଗକେ କହେମି। ଦେଖ, ଲାଇଫରେ କେତେ ଲୋକର୍ ହାତେ ରାକ୍ଷୀ ଥିସି ଆର୍ କେତେ ଲୋକର୍ ହାତେ ରାକ୍ଷୀ ନାଇଁ ଥିସି। ଆଜି ଦେଖ, ମୋର୍ ହାତେ ରାକ୍ଷୀ ନାଇଁନ। ଏ ରାକ୍ଷୀ ପୂର୍ଣ୍ଣିମା ଦିନେ ମୁଇଁ ନିଜକେ ବହୁତ ପ୍ରାଉଡ଼ ଫିଲ୍ କରସି କି ମୋର୍ ନାନୀ ମତେ ରାକ୍ଷୀ ନାଇଁ ବାନ୍ଧଲା ବୋଲିକରି ମୁଇଁ ନିଜକେ ଖରାପ ନାଇଁ ଭାବସି। କାଏଁଯେ କି ମୋର୍ ନାନୀ ଏତେ ମତେ ପ୍ୟାର୍ କରସି ଯେ କିନି, ସେଟା କହି ନାଇଁ ହୁଏ, ଏତେ ବହୁତ ପ୍ୟାର୍ କରସି। ବୁଝଲ? ରାକ୍ଷୀ ବାନ୍ଧବାରେ ପ୍ୟାର୍ ନାଇଁ ବଢ଼ସି କି ଉମର୍ ନାଇଁ ବଢ଼ସି। ସେ କେତେ ଇମ୍ପୋର୍ଟାଣ୍ଟ ଦଉଛେ ତାର୍ ଭାଇକେ, କେତେ ପଚରଉଛେ, ଭାଇ କେନ୍ତା ଅଛୁ, ଭାଇ ଭଲ୍ ଅଛୁ କାଏଁ, ଆର୍ କେନ୍ତା ଦିହି ପାହା, ସବୁ ଯେନ୍ ପଚାରସି, ସେଟାକେ ଗୁଟେ ପ୍ୟାର୍ କହେସି କି ରାକ୍ଷୀ ବାନ୍ଧିଦେଲେ, ହାତେ ବାନ୍ଧିଦେଲେ, ସେଟା କହେ ନାଇଁ ଯାଏସି। କାଏଁଯେ କି ରାକ୍ଷୀଟା ଗୁଟେ ତିଆରି ହଉଛେ, ଗୁଟେ ଜିନିଷ୍ରୁ ତିଆରି ହଉଛେ, ସେଟା ଗୁଟେ ସୂତାଟେ ଆଏ, ସେଟା ଅଲଗା କିଛି ନୁହେଁସି। ଆମେ ତାକେ ଗୁଟେ ଅନ୍ଧବିଶ୍ୱାସରେ ଆମେ ଇଟା ଆମେ କରସୁଁ। ଇ ଯେନ୍ ରାକ୍ଷୀ ପୂର୍ଣ୍ଣିମାଟା ହଉଛେ, ଇ ରାକ୍ଷୀଟା କେନେ ତିଆରି ହଉଛେ? ଗୁଟେ ଫ୍ୟାକ୍ଟ୍ରିରେ ତିଆରି ହଉଛେ। ସେ ଫ୍ୟାକ୍ଟ୍ରିରେ ଯେନ୍ ତିଆରି ହଉଛେ, ବହୁତ ପ୍ରକାର ଡିଜାଇନ୍ ତିଆରି ହଉଛେ। ସେ ରସିଟା ଗୁଟେ, ସେଟା ଗୁଟେ ରସିଟେ। ସେଟା କାଣା ଭଗବାନ ତିଆରି କରିଛନ୍ କି ସମକର୍ ଦିହରେ ବାନ୍ଧ, ଇଟା ଭଲ୍ ବୋଲି? ନୁହେଁସି। ସେଟା କାଣା ମଣିଷ ତିଆରି କରୁଛେ ଗୁଟେ ରସିଟେ, ଆର୍ ଆମେ ସେ ରସି ଆମର୍ ହାତେ ବାନ୍ଧିଦେଲେ ଆମେ ବହୁତ ଖୁସି ହେସୁଁ, ନୁହେଁସି? ଆମେ ରାକ୍ଷୀଟା ବାନ୍ଧିଦେଲେ କାଏଁ ଖୁସି ହେସୁଁ? ସେଟା ଗୁଟେ ରସି ଆଏ। ସେଟା ଭଗବାନ ନାଇଁ ତିଆରି କରି କି କେନ୍ସି ଗୁଟେ ତାମାନେ ମନ୍ତ୍ର ସେଥିରେ ପଢ଼ା ନାଇଁ ହେଇ। ସେ ଜିନିଷ୍କେ ଆମେ ଦେଖିଦେଲେ କାଁ ହେସି, ଆମେ ଖୁସ୍ ହେଇଯାଏସୁଁ। ଆର୍ ଆମର୍ ହାତେ ବାନ୍ଧିଦେଲେ, ଦେଖ ମୋର୍ ଦିଦି କେନ୍ତା ମୋର୍ ଲାଗି କେତେ ପୁଣ୍ୟ କାମ୍ କରୁଛେ, ଏନ୍ତା କରୁଛେ, ନୁହେଁ, ସେଟା ବେକାର୍ ଜିନିଷ୍ ଆଏ। ଲେକିନ୍ କାଣା, ନିଜର୍ ଭାଇକେ ସେ କେତେ ଇମ୍ପୋର୍ଟାଣ୍ଟ ଦଉଛେ, ସେଟା ହଉଛେ ରାକ୍ଷୀ ମୂଲ୍ୟ ସେଟା। ଆର୍ ଦିନକର୍ ଲାଗି ସେ ରାକ୍ଷୀ ବାନ୍ଧିଦେଲେ ସେଟା ମୂଲ୍ୟ ନୁହେଁସି, ବୁଝଲ? ତ ମୁଇଁ ବହୁତ ଜାଗାରେ ଦେଖିଛେଁ କି ଏନ୍ତା ରାକ୍ଷୀ ପୂର୍ଣ୍ଣିମା ଦିନ ବହୁତ ଲୋକ ରାକ୍ଷୀ କରସନ୍, ମନ୍ଦିର୍ ଯାଏସନ୍, ନିଜର୍ ଭାଇକେ ଭଲସେ ରଖିଥ ଭଗବାନ ବୋଲି କହେସନ୍। ଦେଖ, ଆମେ ରାକ୍ଷୀ ପୂର୍ଣ୍ଣିମା ଦିନ ଭାଇକେ ଭଲସେ ରଖିଥ ବୋଲି କହେଲେ ନାଇଁ ହୁଏ। ଆମେ କେନ୍ତି ନିଜର୍ ଭାଇ ସବୁଦିନ ଭଲ୍ ରହେବା, ସେ ଚିନ୍ତା କରବାର୍ କଥା। ଦେଖ, କାଁ ହେସି, ଯେନ୍ମାନେ ସାବିତ୍ରୀ ବ୍ରତ କରସନ୍, ଏନ୍ତା ଗୁଟେ ଗୁଟେ ମାଇକିନା ମାନେ ଅଛନ୍, ସେମାନେ କାଁ କରସନ୍, ଖାଲି ସାବିତ୍ରୀ ବ୍ରତ ଦିନ "ହେ ମୋର୍ ପତି ଦେବତା" ବୋଲି କହେସନ୍, ଲେକିନ୍ ସେମାନେ ପ୍ରକୃତରେ କାଁ କରସନ୍, ଅଲଗା ଦିନ ମାନଙ୍କୁ ପୁରା ବହୁତ ଅନ୍ୟାନ୍ୟ କାମ୍ କରସନ୍। ସେ କଥା ମାନେ ନାଇଁ କହେ, ବୁଝଲ କି ନି? ହେନ୍ତା ଭାଇମାନଙ୍କୁ ବି ଆମେ ରାକ୍ଷୀ ପୂର୍ଣ୍ଣିମା ଦିନ ନାଇଁ, ଆମେ ସବୁଦିନ ପୁରା ନିଜର୍ ଭାଇ ଲେଖେନ୍ ମାନବାର୍ କଥା। ଆମେ କାଣା ସବୁ ପ୍ରତ୍ୟେକ ଦିନ ଆମର୍ ଭାଇ ଲାଗି ସେଟା ରାକ୍ଷୀ ପୂର୍ଣ୍ଣିମା, ବୁଝଲ? ଆମେ ହେନ୍ତା ହେଇକରି ଭାଇମାନଙ୍କୁ ରାକ୍ଷୀ ବାନ୍ଧବାର୍ କଥା। ଆର୍ ଇଛେନକା ତ ଦେଖ, ଯଦି ରାକ୍ଷୀ ବାନ୍ଧବାରେ ଆମେ କହେସୁଁ କି ମୋର୍ ବନି କି ମୋର୍ ଦିଦି ମତେ ରାକ୍ଷୀ ବାନ୍ଧୁଛେ, କାଏଁ ଯେ ରାକ୍ଷୀ ବାନ୍ଧୁଛେ? ସେ ରାକ୍ଷୀ ବାନ୍ଧୁଛେ ମୁଇଁ କେନ୍ତି ଭଲସେ ରହେମି ବୋଲି। ସେ ଯଦି ଭଲସେ ରହେମି ବୋଲି କହୁଛେ, ତୁମର୍ ଆଗରେ ସେ କାଁ ଯେ ସେ ଜିଦି କରୁଛେ କି ମତେ ଇଟା ଆନିଦିଅ, ସେଟା ଆନିଦିଅ ବୋଲିକରି? ଆର୍ ଗୁଟେ କଥାରେ ଦେଖବ, ଇଛେନକା ତୁମେ ମ୍ୟାରେଜ୍ ନାଇଁ କରବାର୍ ବୋଲିକରି ତୁମର୍ ବନି ତମକୁ କିଛି ନାଇଁ କହେ। ଆର୍ କିଛି ବର୍ଷ ପରେ ଗଲେ ସେ ତମକୁ କହେବା, କାଁ ବୋଲି କହେବା? ମୁଇଁ ମ୍ୟାରେଜ୍ କଲିନ, ମୋର୍ ଅଲଗା ପରିବାର ହେଲାନ, ମତେ ଜମି ଭାଗ୍ ଦିଅ, ମତେ ଇ ଘରର୍ କାଣା ଦିଅ ବୋଲି କହେବା। ବୋଲେ ତୁମର୍ ମାର୍ ଲାଗ୍ବା। ତ ମାର୍ ଲାଗଲେ ତୁମର୍ ମନ୍ ଅଶାନ୍ତି ହେବା। ଯଦି ତୁମର୍ ମନ୍ ଅଶାନ୍ତି ହେଲା ବୋଇଲେ ସେ ରାକ୍ଷୀର ମୂଲ୍ୟ କାଣା ହେଲା? ସେ ତ ଚାହୁଁଥିଲା ତୁମେ ଭଲସେ ରହ ବୋଲିକରି, ତୁମକୁ ଦୁଃଖ କାଁ ଯେ କଲା? ସେ ରାକ୍ଷୀର ମୂଲ୍ୟ ରହେଲା? ନାଇଁ ସେ। ଆମେ କାଁ କରସୁଁ, ଇଟା ଦେଖାଣିଆ ଗୁଟେ, ଲୋକକର୍ ଦେଖାଣିଆକେ ଦେଖିକରି ଆମେ ରାକ୍ଷୀ କରସୁଁ, ଲେକିନ୍ ସେ ରାକ୍ଷୀର ମୂଲ୍ୟ ନାଇଁନ। ଆମେ ରାକ୍ଷୀ କରସୁଁ, କରସୁଁ। ଇ ଦୁନିଆରେ ବହୁତ ଏନ୍ତା ଅଛନ୍, କାର୍ ବନି ଅଛେ, କାର୍ ଭଉଣୀ ଅଛେ, କାର୍ ନାଇଁନ ବି, କାର୍ ଭାଇ ଅଛେ, କାର୍ ଭାଇ ନାଇଁନ ବି, ବୁଝଲ? ଏନ୍ତା ଦୁନିଆରେ ଅଛେ। କାଣା ସବୁ ଲୋକ୍ କାଣା ରାକ୍ଷୀ ବାନ୍ଧି ପାରସନ୍? କାର୍ ହାତରେ ଦେଖବ, ବହୁତ ଲୋକର୍ ହାତରେ ଖାଲି ଥିସି ହାତ। ସେମାନେ କାଣା ଜୀବନରେ କାଣା ଖୁସି ରହି ନାଇଁ ପାରନ୍? ଖାଲି ରାକ୍ଷୀ ବାନ୍ଧିଲେ ଖୁସି ରହେସନ୍? ନାଇଁ ସେ। ସେମାନେ ମେହନତ୍ କରସନ୍ ଜୀବନରେ କି ଜଣଙ୍କର ଉପରେ ଭରସା କରସନ୍। ତାକର୍ ଇଛେନ୍ ଭଉଣୀ ନାଇଁ ଯେ କାଁ ହେଲା, ତାକର୍ ଭାଇ ନାଇଁ ଯେ କାଁ ହେଲା, ଲେକିନ୍ ତାକର୍ ଜୀବନରେ ଗୁଟେ ବିଶ୍ୱାସ ଅଛି କି ମୁଇଁ ଏନ୍ତା ହେଇପାରମି ବୋଲିକରି। ତାକର୍ ମା ବାପା ତାକର୍ ସାହାରା ବନସନ୍। ଦେଖ, ଆଉ ଗୁଟେ କଥା କହେମା ବୋଇଲେ, ଯେନ୍ମାନେ ଅନାଥ ପିଲା, ସେମାନେ କାଣା ରାକ୍ଷୀ ବାନ୍ଧୁଛନ୍? ହଁ, ସେମାନେ ଯଦି ବାନ୍ଧୁଥିବେ କାଣା, ଯେନ୍ମାନେ ତାକର୍ ଭଉଣୀ ନାଇଁ ଥିବେ, ଅଲଗା ଲୋକର୍ ଭଉଣୀ ବାନ୍ଧିଥିବେ, ସମ୍ପର୍କ ନାଇଁ ଥିଲେ, ବୁଝଲ? ଏନ୍ତା ଦୁନିଆରେ ଦେଖବାକେ ମିଲସି। ତ ଯେନ୍ ଭଉଣୀମାନେ ବି କରୁଛନ୍, କାଁରେ କରସନ୍? ତାକର୍ ଭାଇ କେନ୍ତି ଭଲସେ ରହୁ, ତାକର୍ ଉମର୍ କେନ୍ତି ବଢ଼ତେ ଯାଉ, ଏନ୍ତା ହିସାବରେ କରସନ୍। ଆର୍ ଗୁଟେ ଗୁଟେ ଜାଗାରେ କାଁ ହେସି, ଦେଖ, ଯେନ୍ କରସନ୍ ଗୁଟେ ଗୁଟେ ଜାଗାରେ ଭଉଣୀମାନେ କରସନ୍, ସେଟା କିଛି ଖରାପ୍ କଥା ନାଇଁ। କଥାକେ କହେବାକେ ଗଲେ, ଯେନ୍ ଭଉଣୀମାନେ କରସନ୍, କାଁ ଲାଗି କରସନ୍? କି ମୋର୍ ଭାଇ ଭଲସେ ରହୁ ବୋଲି। ଯଦି ଭାଇ ଯଦି ଭଲସେ ରହେବା ବୋଲେ କାଣା, ଇ ଦୁନିଆ ଭଲସେ ରହେବା ବୋଲି ସେମାନେ ଭାବସନ୍। ତ ହେନ୍ତା କଥା ଭାଇ ଭଉଣୀମାନେ ଅଛନ୍ ଦୁନିଆରେ। ଆର୍ ଦେଖ, ଯଦି ସେ ଭଉଣୀ ତାର୍ ଭାଇକେ ରାକ୍ଷୀ ବାନ୍ଧଲା କି କହେଲା, ଭାଇ ତୋର୍ ଉମର୍ ବଢ଼ତେ ଯାଉ ବୋଲିକରି ଯେନ୍ ବାନ୍ଧଲା ରାକ୍ଷୀଟା, ଠିକ୍ କଲା। ଆର୍ ଗୁଟେ କଥାରେ କହେମା, କାଣା କହେମା? ଦେଖ, ଯାର୍ ଭାଇ ନାଇଁନ, ଯାର୍ ଭଉଣୀ ନାଇଁନ, ସେନେ ତାକର୍ କେନ୍ତା ଉମର୍ ବଢ଼ତେ ଯାଉଛେ। ଇ ରାକ୍ଷୀଟା କାଣା କଲେ ଯାଇକରି ଜଣକର୍ ଉମର୍ ବଢ଼ତେ ଯାଉଛେ? ନାଇଁ। ସରିଗଲା ରାକ୍ଷୀ, କାହାର ହାତରେ ଅନେକ ଗୁଡ଼େ ରାକ୍ଷୀ ତ କାହାର ହାତରେ ଗୁଟେ ବି ରାକ୍ଷୀ ନାଇଁନ। ମୋର୍ ହାତେ ଆଜି ରାକ୍ଷୀ ନାଇଁନ। ଲେକିନ୍ ମୁଇଁ ନିଜକେ ବହୁତ ଭଲ୍ ଭାବସିଁ କି ରାକ୍ଷୀ ନାଇଁନ ଯେ ଠିକ୍ ଅଛେ ବୋଲିକରି। ଦେଖ, एक रस्सी ने मेरा ज़िंदगी नहीं बदल देगा, कि एक रस्सी ने मेरा ज़िंदगी नहीं बदल देगा, जिस दिन मेरी नानी ने कहेगा, कैसे हो मेरे भाई, उस दिन तो मेरा उम्र बढ़ते जाएगा।